ତ ନମସ୍କାର ଭାଇମାନେ, ତ ଆଜି ଗୁଟେ ମୁଇଁ ଫୁଟବଲ୍ ମ୍ୟାଚ୍ ଦେଖି ଯାଉଛେଁ, ଯେନ୍ଟା କି ଲୋକାଲ୍ ପିଲାମାନେ ଖେଲୁଛନ୍, ଯେନ୍ଟା କି ଗାଁ ଗହଲିର ପିଲାମାନେ ଆଉ ଛୋଟ୍ ଛୋଟ୍ ପିଲାମାନେ ଖେଲୁଛନ୍। ସେନ୍ଟା ନିଜର୍ ଫିଲ୍ଡରେ ଖେଲୁଛନ୍, ଯେନ୍ଟା କି ଝାଏଁଜୋର୍ ନ ଖେଲୁଛନ୍। ଆର୍ ମୁଇଁ ଯାଉଛେଁ ଦେଖି, ଆଉ ଅଧା ବାଟେ ଅଟକିଛେଁ। ତ ଚାଲୁନ୍ ଯିମା ଆର୍ ଦେଖମା ସେ ଫୁଟବଲ୍ ଖେଲ୍ କେନ୍ତା ମଜା ଲାଗୁଛେ ଆର୍ ଦେଖମା ଯେ। ମାର, ମାର, ପୁରା ମେନ୍ ସଟ୍ ମାନେ ମାର। ଦେଖ, ଦେଖ, ବରଗଛ୍ ନିକେ ପଲେଇଗଲାନ। ଇଟା ଗୁଲ୍ଲୁ ଗୁଲ୍ କିଏ?